ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଗଧା ବୁଡ଼ା କରିକି ସାରିଲିନ ଦେଖୁନ୍ ମୁଇଁ। ଆଉ ଏଇଟା ନାସ୍ତା ପତର ଲେଖି ସରିଛେ ଲେଖି, ଆଉ ତାରପରେ ଏଖେନ୍ ମୁଇଁ ଫେର୍ କାଣା କାଣା ହେବା ଯେ ଆପଣମାନକେ ସେୟାର କରବି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍, ହେଲେ ଜାନିପାରବେ। ତ ଇନେ ଦେଖୁନ୍, ମୋର୍ କପଡ଼ା ଲତା ସବୁ ଶୁଖି ଯାଇଥିଲାନ, ସାଙ୍ଗେ ସାଙ୍ଗେ ଶୁଖି ଯାଉଛେ ଏଖେନ୍। ଆଉ ମୁଡ୍ ଟିକେ ଧୁଇସିଁ କହିଲି, ଆଜ୍ ଧୁଆ ଧୁଇ କରିଛେଁ ମୁଡ୍। ଆଉ ବହୁତ ମଇଲା ହେଇଛେ ଏଖେନ୍। ଗରମ ଦିନେ କହୁଁ ଦିନେ 2 ଦିନେ 3 ଦିନେ ଥରେ ଧୁଇ ଲାଗ୍ସି ଲେଖିଏ। ତ ଇନେ ମୁଡ୍ ବି ଧୁଇ ପକାଲି। ତାରପରେ ଇଟା କପଡ଼ା ମାନକେ ଆନି ଆସି କହିଲି, ଜଷ୍ଟ ନାସ୍ତା ଟିକେ କରଲି ଗାଧି ସାରିକିରି। ତାରପରେ ଇଟା କପଡ଼ା ଶୁଖିଗଲା, ନେଇକିରି ଆସବି କହିଲି। ଆଜ୍ଞା ତ ନିନ, ପଲେଇଛନ୍। ଆଉ ଇ ପତରଟା ଦେଖୁନ୍, କେତେ ବଢ଼ିଆ ପୁରା ଦିଶୁଛେ ଦେଖୁନ୍, ପୁରା ପାନ୍ ପତର ଲେଖି। ଇଟା ଆମର୍ ତୁତ୍ ଗଛର ପତର ଏ। ତୁତ୍ ଗଛ ବହୁତ ବଢ଼ିଆ ଲାଗ୍ସି, ତୁତ୍ର ଫଲଟା ଲମ୍ବା ଲମ୍ବା ପୁରା ମସ୍ତ। ତ ଇନେ କପଡ଼ା ଲତା ଶୁଖିଗଲା, ମୁଇଁ ଇଟା ନେଇକିରି ପଲେଇ ଆସଲି। ଆଉ ଗରମ ତ ବହୁତ ଲାଗୁଛେ, ଆପଣମାନଙ୍କର ବି କେନ୍ତା ଲାଗୁଛେ ଯେ କହେବେ। ତାରପରେ ଟିକେ ଡେରି ଗଲା କି ଆଜ୍ଞା ପଲେଇ ଆସଲେ। ଆଜ୍ଞାକେ ମୁଇଁ ପଠେଇଥିଲି ଗୁଟେ କାମରେ, ତ ସେମାନେ ଯାଇଥିଲେ, ତ ବିଲକୁଲ ବି କିଛି କାମ ନି ହେଲା। ତାଙ୍କେ ମୁଇଁ ପଠେଇଥିଲି ଆମର୍ ବ୍ଲକ୍ ନେକେ, ଆଉ ବ୍ଲକ୍ ନେ କିଛି କାମ ଥିଲା ମୋର୍, ଯେନ୍ଟା କି ହସ୍ପିଟାଲ କେସ୍ ଲାଗି। କିଛି କିଛି କାଗଜ ପତ୍ର ମତେ କରବାର ଅଛି। ତ ଇଲେକ୍ସନ୍ ତ ସରିଛେ କାଏଲ୍ ନ, ବେଲେ ହେଥିଲାଗି ଆଉ କିହି ନି ଆସି, ଛୁଟିରେ ଅଛନ୍ କହେଲେ। ତ ଆଜ୍ଞା ଘୁଚିକିରି ପଲେଇ ଆସଲେ, ମାନେ ରିଟର୍ନ ପଲେଇ ଆସଲେ କହୁନ୍। ତାଙ୍କର୍ କାମ ବି କିଛି ନି ଥାଇ ଆଜ୍, ବେଲେ ଘରେ ଅଛନ୍, ଘର୍ ପଲେଇ ଆସଲେ। ତାରପରେ ଖାନା ପିନା ଫେର୍ ମାଗଲେ ଯେ ଖାଏମା କହେଲେ, ଆଉ ମୁଇଁ ବି ଭାବଲି ଘରେ ଅଛନ୍ ବେଲେ ଖାଇ ପକଉଁ କହେଲି, ଆଉ କପଡ଼ା ଲତା ସବୁ ରଖି ରୁଖା ଦେଲି। ତାରପରେ ଆମେ ଖାନା ପିନା ବି କରି ପକାଲୁ। ଆଉ ଆଜ୍ ପୁରା ନିଶତ ନିଶତ ଲାଗୁଛେ ବହୁତ, କାମ କରବାର୍ ଲାଗି ଇଣ୍ଟରେଷ୍ଟ ନି ଲାଗବାର୍ କିଛି। ଆଉ ହେନ୍ତା ହିନ ସକାଲ ବେଲେ ମୁଇଁ ପ୍ରାୟ କାମ ନି କରେଁ, କାଏଁ କହିଲେ ନନି ଛୁଆ ଆଉ ସବୁ କରସନ୍ ସେମାନେ। ଆଉ ତାର୍ ହିସାବରେ କାମ କରବା ବେଲେ ସେ ସବୁ କିଛି କରିଦେସି, ଆଉ ତଡ଼ ବିଗଡ଼ ଇଟା ସେଟା କରିଦେବେ ବେଲେ ବିଲକୁଲ ବି ତାକେ ପସନ୍ଦ ନି ଲାଗେ। ହେଥିଲାଗି ବି ପୁରା ସେନୁ ବିରକିତ ଆସି କାମ କରବାର୍ ଲାଗି। ଆଉ ଦୁକାନ ଲାଗି ହେନ୍ତା ହିନ ଇ ଲୋକ୍ ଟିକେ ଛାପକିବେ, ଫିର୍ କାମ ରନ୍ଧା ବଢ଼ାରେ ବି ଆଉ ଫିର୍ ପଲାବେ। ବେଲେ ହେଇଟା ଦୁବାରା ହେଇଯାଇସି ବେଲେ ତାମାନେ ଏନ କରସି। ଆଉ ସନ୍ଧ୍ୟା ବେଲେ ଟିକେ ମୁଇଁ ହେଲ୍ପ କରସି, ଆଉ ସେ ବି କରି ଲାଗ୍ସି। ସବୁ ହେନ୍ତା ମିଶା ସୁଜା କରିକରି ଆମେ କରି ପକାସୁଁ। ତାରପରେ ଇଟା ମୁଇଁ କିଚେନ୍ କ୍ଲିନିଂ କରିଦଉଛେଁ, ଯେନ୍ଟା କି ମଞ୍ଜା ଧୁଆ କରିକରି ସାରି ଦେଲିନ ଅଲରେଡ଼ି। ଭିମ୍ ବାର୍ ଇଟା ଯେନ୍ ଲିକ୍ୱିଡ଼ ବାଲା, ସେଥି ବାସନ କୁସନ ଯାହା ଥିଲା 12 ବଜେର ସବୁ ଧୁଇ ଧୁଆ ଦେଲି। ଆଉ ଆଜି ଟିକେ ଲେଟ୍‌ରେ ଖାଇଲୁ ବୋଲିକରି ସବୁ ସଫା ସୁତରା କରିକରି ଇଟା ସାରଲି। ଆଉ ଆଜ୍ଞା ବି ଅଛନ୍ ଘରେ। ଏଇଟା ବାପା ଆଉ ଶୁଇଛନ୍, ମୋର୍ ଶ୍ୱଶୁର, ଆଉ ମା ଆଉ ବି ଶୁଇଛନ୍, ଦୁହି ଜଣ ଏଇଟା। ତ ଗରମ ବହୁତ ଲାଗୁଛେ, ଦେଖିପାରୁଥିବେ ଆପଣମାନେ। ଆଉ ଏତେ ଗରମ ଲାଗୁଛେ ଯେ କହୁନ୍ତୁନି। ଏଇଟା ରୁମ୍‌ରେ କି ପଲେଇ ଆସଲି, କୁଲର୍ ଚଲାଲେ ଟିକେ ଭଲ୍ ଲାଗୁଛେ, ଫିର୍ ଭି ପୁରା କହୁନ୍ତୁନି। ଆଉ ଆଜ୍ ତ ବର୍ଷା ହେବା ଲେଖେ ଲାଗୁଛେ, ବର୍ଷା ଅଲରେଡ଼ି ସନ୍ଧ୍ୟା ବେଲେ ବର୍ଷା ହେଇ ବି ଗଲା। ତ ଏଡ଼ିଟିଂ ତ ଆଜ୍ କରୁଛେଁ ମୁଇଁ, ମତେ ଭିଡ଼ିଓ ବିଲକୁଲ ବି ଦେବା ଲାଗି ଇଣ୍ଟରେଷ୍ଟ ନି ଲାଗବାର୍, ଫିର୍ ଭି ମୁଇଁ ଦଉଛେଁ ଆପଣମାନଙ୍କର ଲାଗି ଖାସ୍। ଆପଣମାନେ ଟିକେ ସପୋର୍ଟ କରସନ୍, ଆପଣମାନେ କହେସନ୍ ବେଲେ ସେଥିଲାଗି ମୁଇଁ ଭିଡ଼ିଓ ସବୁ ଏଡ଼ିଟ୍ କରିକିରି ଇଟା ଦଉଛେଁ। ଆଉ ଇଟା ଆଜ୍ଞା ବି ବସିଥିଲେ, ମୁଇଁ ବି ଶୁଇଥିଲି। ଇଟା ଦୁଇପହର ଟାଇମ୍ ହେଇଯାଉଥିଲା, ଇଟା 2 ବଜୁଥିଲା। ଆଉ ଇନେ ଦେଖୁନ୍, ଯେ ଧୁକା ପାଏନ୍ ଆରମ୍ଭ କଲା ପୁରା ସେ 4 ବଜେ, କହୁନ୍ତୁନି। ଆଉ ଚାଉଲ୍ ଚୁଲା ଟିକେ ଜଷ୍ଟ ବାଛବି କହୁଥିଲି, ଏନ୍ତା ହାୱା ଆସଲା ଯେ ଆପଣମାନେ ଦେଖୁନ୍, କ୍ୟାମେରା ବି ପୁରା ମାନେ କନଷ୍ଟାଣ୍ଟ ଗୁଟେ ଜାଗାତେ ରଖି ନି ପାରବାର୍, ପୁରା ହଲୁଛେ ଦେଖୁନ୍। ଆଉ ଏନ୍ତା ହାୱା କେଭେ ନି ଆସିଥିଲା, ଇଥର ବହୁତ ଜୋର୍ ସେ ପୁରା ପବନ ଆସୁଛେ। ଆଉ ଇଟା ଦେଖୁନ୍, ବାଦଲଟା ପୁରା ସେ ଚଢ଼େଇ ଭଲିଆ ହେଇଛେ, ଉଡ଼ୁଥିସନ୍ ଚଢ଼େଇ ଲେଖି ଦେଖୁନ୍। ତ ମୁଇଁ ସେଟା ବି ଭିଡ଼ିଓ ସୁଟ୍ କରିଦେଇଛେଁ ଟିକେ। ଆଉ ଇଟା ନନି ଛୁଆ ଆମ୍ ମୁଢ଼ାବାର୍ ଲାଗି ଯାଉଛେ। ଆମ୍ ଆମର୍ ଗଛର ବହୁତ ମିଠା ଲାଗ୍ସି, ଯେନ୍ ସାଇଡ୍ ଆଡ଼େ ଅଛି ଯେ, ଆପଣମାନକେ ଚାଲୁନ୍ ଦେଖାବି ସେନର୍ ଆମ୍ ଗଛର ଭିଉ। ସମସ୍ତେ ଯାଇଛନ୍ ସେନେ ଆମ୍ ମୁଢ଼ାବାର୍ ଲାଗି। ଆଉ ଇ ଗଛଟା ଅଛି ଆମର୍ ବାଏର୍ ଆଡ଼େର ସାଇଡ୍ ଆଡ଼େ ଇଟା। ତ ଇନେ ସମସ୍ତେ ଆମ୍ ତୁଲବାର୍ ଲାଗି ଆଏସନ୍ ଆଉ ବହୁତ ଟେଷ୍ଟ ଲାଗ୍ସି, ଆମଟା ବହୁତ ମିଠା ଲାଗ୍ସି। ତ ଇନେ ପବନ ବହୁତ ଜୋର୍ ସେ ଦେଲା ବେଲେ ଇଟା ପଡ଼ିଛେ ଆମ୍ ମାନେ, ପୁରା ପାଚି ଗଲାନ। ଆଉ ଇନେ ଦେଖୁନ୍ ଫିଲଗୁଡ଼ା ଆସେ, ଫିଲଗୁଡ଼ାରେ ଏତେ ଜୋର୍ ସେ ହାୱା ଆଉଛେ ଯେ ପୁରା ଧୁଇ ଧୁଲା ଉଡ଼ି ଯାଉଛେ, ଯେନ୍ଟା କି ବର୍ଷା ହେଲା ଲେଖି ଜଣା ପଡୁଛେ, କିନ୍ତୁ ବର୍ଷା ନି ଆହେ, ଖାଲି ହାୱା ଆସୁଛେ ଜୋର୍ ସେ। ଆଉ ଇଟା ଆଜ୍ଞା ବି ଯାଉଥିଲେ ବ୍ୟାକ୍ ସାଇଡ୍ ଆଡ଼େ ଆମର୍, ସେନେ ବି ଦେଖଲେ ଯେ ଏତ୍କି ପବନ ଆସୁଛେ, ସେଥିର୍ ଲାଗି ଡରି ପଲାଲେ ତାପନେ ବି। ଆଉ ଇ ବର୍ଷ ଆମ୍ ବହୁତ କମ୍ ଅଛି। ଆମ୍ ଯେହେତୁ ଯେନ୍ ବର୍ଷ ଖୁବ୍ ଥିସି ତ ଧୁକା ପାଏନ୍ ବି ଖୁବ୍ ଥିସି କହେସନ୍, ଲେକିନ୍ ଇ ବର୍ଷ ତ ଆମ୍ ନିନ ବେଶୀ। ଆଚାର୍ ତ ଆମର୍ ଗଲା ବର୍ଷର ଅଛେ ନ, କି ଜାନେ ଆଚାର୍ ବି ବନେଇ ହେବା କି ନି ଯେ। ତ ଇଟା ଥିଲା ମା ଆଉ ଯେ ଧୁକା ପାଏନ୍ ଥି କହନି ଯେନ୍ ପ୍ରକାର କରସନ୍ ଯେ, ଗିରି ଚଡ଼ ଚଡ଼ କରଲା କିଲେ ଖାଲି କିର୍ଲଉଥିସନ୍ ମୋର୍ ଶାଶ୍, ଆଉ ସେ ଛୁଆମାନକେ ଖାଲି କିର୍ଲଉଥିସନ୍, "ଆସ ରେ, କେନ୍ କେନ୍ତି ଅଛ ଯେ ଜଲ୍ଦି କରି" କହିକିରି। ଆଉ ବୁଢ଼ୀ ବୁଢ଼ା ମାନେ ବେଶୀ ଡରସନ୍ ଦେଖୁନ୍ ଧୁକା ପାଏନ୍କେ। ଆଗେ ମୋର୍ ଆଈ ବୁଢ଼ୀ ଥାଏ ଯେ ପୁରା ମଚା ତଲେ ରହି ଯାଉଥିଲା, ମଚା ତଲେ ଲୁକି ଦଉଥିଲା ପାଏନ୍ ବର୍ଷିଲେ। ତ ହେନ୍ତା ଆଉ ଆମକେ ମନକେ ସବୁବେଲେ ଖାଲି କିର୍ଲଉଥାଏ, "କାହିଁ କାହିଁ ଗଲ ରେ, ଜଲ୍ଦି ଆସ ରେ, କବାଟ ଦିଅ ରେ", ଇଟା ସବୁ ବୋଇଲେ ଖାଲି। ତ ସେଟା ୟାଦ୍ ଆଏସି ମତେ ଧୁକା ପାଏନ୍ କରଲେ ପୁରା। ଆଉ ଆମେ ଯେ ପୁରା ନାଚି ଡେଗି ବୁଲୁଥାଉଁ। ଖାଲି ମୋର୍ ଆଈ ବୁଢ଼ୀ ଯେତେବେଲେ ବି ଧୁକା ପାଏନ୍ର ଷ୍ଟାର୍ଟ ହେବା ନା, ହେତ୍କି ବେଲନୁ ସେ ଘର୍ ଭିତର୍ ନୁ ଆଉ ବିଲକୁଲ୍ ବାହାରେନି। ସବୁବେଲେ ଭିତରେ ହିଁ ଥିବା, ଆଉ ସବୁବେଲେ କହୁଥିବା କି ସବୁ ଛୁଆମାନେ ଅଛ କିରେ, କେନ୍ କେନ୍ତି ଅଛ ରେ, ବାହାରେ ଥାନି ରେ, ଇଟା ଖାଲି କିର୍ଲଉଥିସି। ତ ସେ ସବୁ ୟାଦ୍ ପଲେଇ ଆଏସି ମତେ, ଆଗର୍ କଥା ସବୁ ମନେ ପଡ଼ିଯିସି, ଇ ଧୁକା ପାଏନ୍ ବର୍ଷା ହେଲା କେଲେ କହୁନ୍। ତ ଇନେ ଦେଖୁନ୍ ଗାଡ଼ି ରଖୁଛନ୍, ଇଟା ସେ ମୋର୍ ଦିଅର୍ ଆଉ ଇଟା ଗାଡ଼ିକେ ଇନେ ତାକର୍ ଆଡ଼େ ଧୁକା ପାଏନ୍ ଇଟା ଷ୍ଟାର୍ଟ ହେଲାନ ବେଲେ ରଖିଦଉଁ କହେଲେ ଇଟା, ତ ଇନେ ରଖିଦଉଛନ୍। ଆଉ ଏତେ ଜୋର୍ ସେ ହାୱା ଯେ ଦେଖୁନ୍ ପୁରା ଗଛ। ତ ଇଠାନେ ଦେଖୁନ୍ ଏତେ ଜୋର୍ ସେ ପବନ୍ ଯେ ଏତ୍କି ମୋର୍ ଆଈ ବୁଢ଼ୀ ଥିତା ବେଲେ ଏତ୍କି ଉପର୍କେ ବି ମତେ ଆସିକି ନି ଦେଇଥିତା। ମାନେ ମୋର୍ ମା ଘରର୍ କଥା କହୁଛେଁ ମୁଇଁ, ତ ମୋର୍ ଆଈ ମା। ଆଉ ଇଟା ଦେଖୁନ୍ ମୁଇଁ ଉପରେ ଅଛେଁ ଛାତ୍ ଉପରେ, ତ ଏତେ ଜୋର୍ ସେ ହାୱା ଆସୁଛେ ଯେ ଆଉ କହନ୍ତନି, କପଡ଼ା କପଡ଼ି ସବୁ ପୁରା ଇଟା ମାନେ ଉଡ଼େଇ ନେଇଯାଉଥିଲା ଯେନ୍ ମୁଡ଼େ ଖାପିଛେ ଏଟାକେ। ତ ଷ୍ଟଲ୍କେ ବି ପୁରା। ଆଉ ଇଟା ଦେଖୁନ୍, ଆଜ୍ ମୁଡ଼୍ ଧୁଇଥିଲି ତ ବାଲ୍ ପୁରା ଖରାପ୍ ହେଇଗଲା ସବୁ। ତଲେ ବସିଥିଲି ବେଲେ ଏତେ ଧୁଇଲ୍ଟେ ଉଡ଼ଲା ଯେ କହନ୍ତନି, ସେ ଚାଉଲ୍ ଧରିକିରି ବସିଥିଲି, ବାଛୁଥିଲି ସେତ୍କି ବେଲନୁ। ତ ଆମର ଏଟା ଦେଖୁନ୍ ବର୍ଷା ବହୁତ ହଉଛେ, ଆପଣମାନେ ଦେଖିପାରୁଥିବେ, ଏତେ ବର୍ଷା ଯେ କହନ୍ତନି। ତ ଇନେ ଦେଖୁନ୍, ଆଜ୍ ଆମ୍ର ଜୁସ୍ ଚଢ଼ିଛେ ଇମାନକେ, ଆମ୍ ଉଢ଼ାବାର୍ ଜୁସ୍ କହୁନ୍। ଆଜକାଲି ଆମ୍ ଉଢ଼ାବାର୍ ଥି ସେମାନେ ପୁରା ବ୍ୟସ୍ତ ଅଛନ୍। ବାବୁ ବି ପୁରା ଆମ୍ ଉଢ଼ଉଛେ, ନନି ବି। ଏଟାକେ ଯେତେ କିର୍ଲାଲେ ବି ଶୁନବାର୍ ନି। ଆଉ ଏତେ ଜୋର୍ ସେ ପବନ୍ ବି ଆସୁଛେ, ଏଖେନ୍ ବର୍ଷା ବି ହେବାର୍ ପୁରା ଇଏ ହେଲାନ, ବିଲକୁଲ ଶୁନବାର୍ ନି। ତ ଇଟା ଥିଲା ଆଜି ଦେଖୁନ୍ ଆମର୍ ଧୁକା ପାଏନ୍, ଆମର୍ ଆଡ଼େ କେନ୍ତା କରୁଛେ ଯେ ଆପଣମାନଙ୍କର୍ ଦି ଏତ୍କି ଜୋର୍ ସେ ପବନ୍ ମାନେ ଆସୁଥିଲା କି ନି ଯେ କହେବେ କମେଣ୍ଟ କରିକିରି। ତ ହାୱା ତ ବହୁତ ଜୋର୍ ସେ ଆସୁଛେ, ଆପଣମାନେ ତ ଦେଖିପାରଲେ, ଯେନ୍ତା ବର୍ଷା ବି ହେନ୍ତା ହାୱା ବି। ତ ଦୁହିଟା ସେମ୍ ସେମ୍ ଅଛେ, ଯେନ୍ତା ବର୍ଷା ହେନ୍ତା ହାୱା ବି ଦୁହିଟା। ତ ଇଟା ଥିଲା ମୋର୍ ଆଜିର୍ ବ୍ଲଗିଂ। ଆପଣମାନକେ କେନ୍ତା ଲାଗଲା ଯେ ମୋର୍ ବ୍ଲଗ୍, କମେଣ୍ଟ କରିକିରି ଜରୁର ବତାବେ। ଆଉ ଭିଡ଼ିଓ ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିକି ଦେଖିବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରବେ। ଏନ୍ତା ଫିର୍ ଆପଣମାନଙ୍କର ଲାଗି ଛୋଟିଆ ଛୋଟିଆ ବ୍ଲଗ୍ ମାନେ ନେଇକିରି ଆସବି ନୂଆ ନୂଆଟା। ଆପଣମାନଙ୍କର କମେଣ୍ଟ କରିକିରି କହେବେ, ଆପଣମାନଙ୍କର ମନ ପସନ୍ଦର ଭିଡ଼ିଓ ବନାବାର ଲାଗି ମୁଇଁ ଚେଷ୍ଟା କରିବି। ତ ଆପଣମାନଙ୍କର ଟିକେ ମତେ ସପୋର୍ଟ ଦରକାର, ଆପଣମାନେ ଟିକେ ସପୋର୍ଟ କରୁନ୍, ବସ୍ ସେତ୍କି ନ। ଆଉ ଆଗକେ ଫିର୍ ଆପଣମାନକେ ନ୍ୟୁ ନ୍ୟୁ ଭିଡ଼ିଓ ଅପଡେଟ୍ ଦେବି। ତ ଏଇନେ ଦେଖୁନ୍ ନନି ଛୁଆ ଏଇଟା ପାଏନ୍ ଖେଲୁଥିଲା ଉପରେ। ତ ଆଜିର୍ ବ୍ଲଗ୍ଟା ଏତ୍କିରେ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିବେ। Bye bye friend.